ଗୁଡ଼ିବାଲା ଆଉ ଧଣ୍ଡାମୁଣ୍ଡା ମଝି ରାସ୍ତାରେ ରୋଡ ଉପରୁ ପାଏନ୍ ଯାଉଛେ, ଆଉ ମାଛ୍ ମାନେ ବି ବହୁତ ଯାଉଛେ। ଇଟା ଦେଖି ପାରୁଥିବେ, ରୋଡ ଉପରୁ ପାଏନ୍ ଯାଉଛେ। ଇଟା ମାଛର ଲାଗି ଲୋକ୍ ମାନଙ୍କର ଇଟା ପ୍ରବଳ ଭିଡ଼ ଚାଲିଛେ ରୋଡ ଉପରେ। ଇଟା କେତେ ପାଏନ୍ ଯାଉଛେ ଖାଲି। ଇଟା ଜାଲ୍ ମାନେ ବି ତରା ତରା ଖେଲି ଦେଇଛନ୍। ସେ ଆଡ଼େ ବନ୍ଧ ଅଛେ, ବନ୍ଧରୁ ଇଟା ପୁରା ପାଏନ୍ ଓଭର ହେଇକରି ଇଟା ରୋଡେ ଆସୁଛେ। ଭିଡିଓ ହଉଛେ। ଇହାଦେ ଆସୁଛ କାଁ? ଇହାଦେ ଆସୁଛ? ହଁ, ହଁ। ଇଟା ଦେଖି ପାରୁଥିବେ ଲୋକମାନେ କେନ୍ତା ଭିଡ଼ ହେଇଛନ୍, ଇଟା ଜାଲ୍ ଖେଲିଛନ୍, ଯେତେ ବି ପାଏନ୍ ଯାଉଥିବ। ଇଟା ଡ୍ରୋନ୍ କ୍ୟାମେରାଟେ ଘିନଲେ ଇଟା ଉପରୁ ସୁଟ୍ କରତି ହୋ, ହେଥିର୍ ଲାଗି ଇଟା ଡ୍ରୋନ୍ କ୍ୟାମେରାଟେ ଘିନମି ବୋଲୁଛେଁ ହୋ। ଇଟା ଆମର୍ ଗାଁର ବନ୍ଧ, ଆଉ ମାତ୍ର କିଛି ଫୁଟ ଅଛେ, ଇଟା ପୁରା ଉଛଲି ଯିବା ବନ୍ଧରୁ। ଆଉ ହାତେ ଯାକ ଅଛେ ନ, ଇଟା ପୁରା ଦେଖି ପାରୁଥିବେ, ଇଟା ଦେଖି ପାରୁଥିବେ, ଇଟା ମାତ୍ର ଖାଲି ଇନ ଏତ୍କି ଖାଲି ଅଛେ ନ, ଆଉ ହାତେ ଯାକ ଅଛେ ନ ପାଏନ୍ ଇନୁ ଉଛଲିବାକେ।